Hello, welcome to SR Mobile Balangir. ଭାଇମାନେ, ଆଜି ଆପଣଙ୍କୁ ମୁଇଁ ଭିଡିଓ ଯେନ୍ଟା ଆନିକିନା ଆସିଛେ ଆପଣଙ୍କର ଲାଗି, ସେଟା ଖାଲି ଆପଣଙ୍କୁ ସବୁ ଓଭରଅଲ୍ ଷ୍ଟକ୍ ଦେଖେଇଦେମି। 4G, 5G, ଛୋଟ ଫୋନ୍, ବଡ଼ ଫୋନ୍, ଆଇଫୋନ୍, ସବୁ ଯାକର ଡିଟେଲ୍ସ ବତେଇ ଦଉଛେଁ। ଭିଡିଓ ଲମ୍ବା ହେବା, ଲାଷ୍ଟ ତକ୍ ଦେଖ। ମଝିରେ ଗୋଟେ କୋଡ୍ଟେ କହେମି, ସେ କୋଡ୍ ଆପ୍ଲାଏ କରିନା ଯେ ବି ଆଇବ, ଫୋନ୍ ଉପରେ ଏକ୍ସଟ୍ରା କିଛି ଡିସକାଉଣ୍ଟ ନାଇଁ ତ ଇୟରବଡ୍ସଟେ ମିଲିଯିବା। ତ ଆସ ଷ୍ଟାର୍ଟ କର୍ମା ପହଲା ଭିଡିଓ, ଯେନ୍ଟା କି ଆମର ଛୋଟ ଫୋନ୍ ମାନେ ଆସିଯିବା ଭାଇମାନେ। ଇ ଛୋଟ ଫୋନ୍ ମାନେ ଦେଖ, ଆମର ନିକେ 3500, 3500ରୁ ଆସିଯିବା ଅରିଜିନାଲ ଡିସପ୍ଲେରେ। ତ ଇ ସବୁ ପ୍ରକାର ଷ୍ଟକ୍ ଅଛେ, 3000, 4000, 5000 ଟଙ୍କା ତକ୍ ଇନ ଷ୍ଟକ୍ ମାନେ ଏଇଟା ବାହାରି ଯିବା। ଆଉ ଇଆଡ଼କେ ଦେଖି ଆସ, ଇଆଡ଼େ ବି ଯୋଉ 5G, 4G ମିଶିକିନା ଅଛେ, ଇନ ବି 5000, 7000 ତକ୍ ଷ୍ଟକ୍ ଆସିଯିବା। ତା ସାଙ୍ଗେ ଆମେ ନୂଆ ଷ୍ଟକ୍ ବି ରଖୁଛୁଁ, ଯାହାକି ଓପୋ, ଭିଭୋ, ରେଡମି, ରିଏଲମି, ମୋଟୋ, କିଛି ବି ଷ୍ଟକ୍ ଦରକାର, ଫାଇନାନ୍ସ ନେବାର୍ ଲାଗି ଚାହୁଁଛ ବୋଲେ, ଇ ସବୁ ନୂଆ ଫୋନ୍ ଫାଇନାନ୍ସରେ ଇଜିଲି ହେଇଯିବା। ଖାଲି ଆପଣଙ୍କର ଆଧାର card, PAN card, bank passbook, ATM card ଆନିକରି ଆସବ, ଫାଇନାନ୍ସ ହେବା। ବଲାଙ୍ଗୀରରୁ 40 କିଲୋମିଟର ଭିତରେ ଫାଇନାନ୍ସଟା ଇହାଦେ ଆଭେଲେବୁଲ୍ ଅଛେ, ଆଗକେ ବଢ଼ବାର ଅଛେ। ତ ଆଗକେ ଯିମା ଆମେ ଦେଖମା ବୋଲେ ଇନ 5G phone ମାନ ଷ୍ଟକ୍ ଅଛେ। 5G phone ବି ବହୁତଟେ ଷ୍ଟକ୍ ଅଛେ, ଦେଖଉଛେ ଆପଣଙ୍କୁ ପୁରା କମ୍ କମ୍ ରେଟ୍ରେ। ଓପୋର A53 5G ଦେଖ, ଇଟା ଆସବା 9000 ଟଙ୍କା। ରେଡମିର ଦେଖୁନ୍, 11T ଆସବା 5G, 10,000 ଟଙ୍କା। ଆଉ ବେଷ୍ଟ ଫୋନ୍ଟେ ଦେଖୁନ୍, ସାମସଙ୍ଗର ଇଟା 5G ଆଇବା 7000 ଟଙ୍କା। ତ ଏନ୍ତା ବହୁତ ପ୍ରକାର ଷ୍ଟକ୍ ଅଛେ। ଆଉ ବି ଦେଖଉଛେଁ, ୱାନପ୍ଲସର 9R ଆସିଯିବା। ଦେଖ, 9R ଆସିଯିବା 14,000 ଟଙ୍କା। ରେଡମିର 11T ଆସିଯିବା 14,000 ଟଙ୍କା। ବହୁତ ସାରା ଷ୍ଟକ୍ ଅଛେ ଭାଇମାନେ। S23 ultra ଦେଖୁନ୍, S23 ultra all original ଅଛେ, 58,000 ଟଙ୍କାକେ ପୁରା ନୂଆ କଣ୍ଡିସନ S23 ultra ଅଛେ। ତାପରେ 11R ମାନେ ବି ଆସିଯିବା, ଯେନ୍ଟା 11R ଦେଖୁନ୍ କଣ୍ଡିସନ, ଜୋରଦାର କଣ୍ଡିସନ 11R ମାନେ ଅଛେ, 23,000 ଟଙ୍କାକେ 16 GB, 256 GB। ତାପରେ ଇଆଡ଼କେ ପଲେଇ ଆସ, ଦେଖିଦମା, ଇଆଡ଼େ ବି ଅଛେ 5G phone ମାନେ, ଯେନ୍ଟା କି ତମର ବହୁତ ରନିଂ ମଡେଲ ଆସିଯିବା। ଏଟା ରନିଂ ମଡେଲ ମାନେ ଦେଖ, 11R ମାନେ ଆସିଯିବା 23,000 ଟଙ୍କାକେ। ତାପରେ ଇଆଡ଼େ ଦେଖିଦମା, ଏଟା ବି 5G stock ମାନେ ଅଛେ। ତାପରେ ଇଆଡ଼େ ଆସିଯିବା ତମର ଆଇଫୋନର ଯେତେ ଷ୍ଟକ୍ ଅଛେ, ଦେଖି ପକ, ଆଇଫୋନର ସବୁ ମଡେଲ ଆସିଯିବା, 11, 12, 13, 14 ସବୁ ଆସିଯିବା। ତ 11 ମାନେ 20-21 ହଜାରକେ ଆସବା, 12 ମାନେ ଆସିଯିବା ତମକୁ ବହୁତ ବଢ଼ିଆ ରେଟ୍ରେ। 12 ଆସିଯିବା 25,000ରୁ 27,000 ତକ୍ 12 ଆସିଯିବା। ତାପରେ 13 ମାନେ ଆସିଯିବା 30ରୁ 32,000 ତକ୍, 14 ମାନେ ଆସିଯିବା 35ରୁ 36,000 ତକ୍। ମୁଁ କଣ୍ଡିସନ ଗୋଟେ ଦୁଇଟା ଦେଖେଇ ଦଉଛେଁ, ଦେଖ କଣ୍ଡିସନ, ପୁରା ନୂଆ କଣ୍ଡିସନ ପାଇବ, ଗୋଟେ ଡେଣ୍ଟଲେସ୍ କଣ୍ଡିସନ ସବୁ ଫୋନ୍ ମାନେ ହେବା। ତାପରେ 7 ମାନେ ବି ଅଛେ 7000 ଟଙ୍କାରେ, ଯାହାକି 7 ଦରକାର ଥିଲା, ଫେନି ଆସିଯାଇଛେ 7000 ଟଙ୍କାରେ। 7 ଆଇଫୋନ ମାନେ 7000ରୁ ମିଲିଯିବା। ତାପରେ ଇନକେ ଦେଖ, ଏଇଟା 12 ପ୍ରୋ ମାନେ ବି ଷ୍ଟକ୍ରେ ଅଛେ। 12 ପ୍ରୋ ମାନେ ଆସିଯିବା 35,000, 256 GB। IPhone 14 ଆସିଯିବା 36,000 ତକ୍। ତାପରେ ଆଇଫୋନ 13 ମାନେ ବି କଣ୍ଡିସନ ମାନେ ଦେଖୁନ୍ ବଢ଼ିଆ ଅଛେ। ଦେଖୁନ୍, ଏଇଟା ଆଇଫୋନ 13, ଏଇଟା ଆସବା 35,000, 25,000 ଟଙ୍କାର ଆଇଫୋନ 13 ଆସିଯିବା। 8 ମାନେ ଆସବା 10,000 ଟଙ୍କା ଭିତରେ, X ମାନେ ଆସିଯିବା 15-16 ହଜାରକେ, XR ମାନେ ବି ଆସିଯିବା। ତ ସବୁ ରେଟ୍ରେ ଅଛେ। ଆମର କୋଡ୍ ଆଜିରଟା ହଉଛେ SR04। ଇ କୋଡ୍ଟା ଆପ୍ଲାଏ କରି ଯେ ଆସବ, ତାକେ ଏକ୍ସଟ୍ରା ବେନିଫିଟ ମିଲବା। ତ 14 ମାନେ, 13 ମାନେ, 12 ମାନେ ବି ଦେଖେଇ ଦଉଛେଁ। 12 ତ ବହୁତ ସାରା 12 ଆସିଛେ, ମନେ 12 15-20 ପିସ୍ 12 ବାହାରବା। 12 କଣ୍ଡିସନ ଦେଖ, ସବୁ କଲରରେ 12 ଅଛେ। ତ ଯାହାକେ ଦରକାର, ଦୁକାନକେ ଭିଜିଟ କର, ଇ ସବୁ ଡିଲ୍ର ଫାଇଦା ଉଠ। ସବୁ ଫୋନରେ ତମକୁ କିଛି ନା କିଛି ଗିଫ୍ଟ ଦେମି ଆଉ ଭଲ୍ ରେଟ୍ରେ ଫୋନ୍ ଦେମି। ଏଗେନ୍ କହୁଛେଁ, ଦୁକାନକେ ଭିଜିଟ କର, ଚ୍ୟାନେଲକେ ସବସ୍କ୍ରାଇବ କର, ଭିଡିଓକେ ସେୟାର କର ସାଙ୍ଗମାନଙ୍କର ନିକେ। ଯାର ଅଧିକା ସେୟାର, ଯାର ସବସ୍କ୍ରାଇବ ଭଲ୍ ଥିବା, ଯିଏ ଭଲ୍ ଭଲ୍ କମେଣ୍ଟ ଦେଇଥିବ, ସେଥିରୁ ବାଛିକିନା ଦୁଇ ଜଣକେ ମୁଇଁ ଇୟରବଡ୍ସ ଦେମି ଇ ଭିଡିଓରେ। ଠିକ୍ ଅଛେ? ତମର ଭିଡିଓରେ କମେଣ୍ଟ ଥିବା, ସେତେବେଳେ ମୁଇଁ ରିପ୍ଲାଏ ଦେଇଥିମି। ତ ଦୁକାନକେ ଭିଜିଟ କର। ଧନ୍ୟବାଦ। ଜୟ ଶ୍ରୀ ରାମ।